ସେ କେତକୀ ଚୁଡ଼ିଆ ଆମକୁ ପାସରି ଦେଇଛନ୍, ଆମକୁ ଭୁଲି ଯାଇଛନ୍ ବୋଲଛେ। ହଁ, ହଁ, ପୁତା। ମାମୁଁ ଗୋ, ଆରେ କାଇଁ ହେଲା ଯେ କଳା କାହ୍ନୁ ଦେଲ ପାସରି, ଆହା ଦେଲ ପାସରି। ଆରେ କଥା ଦେଇଥିଲେ ମୋର ଜୀବନ ଧନ ମୋର କେଶବ ମୁରଲୀଧାରୀ। ଆରେ କଥା ଦେଇଥିଲେ ମୋର ଜୀବନ ଧନ ମୋର କେଶବ ମୁରଲୀଧାରୀ। ମାମୁଁ ଗୋ, ସତେ ଶୁନବି। ଆରେ କାଇଁ ହେଲା ଯେ କଳା କାହ୍ନୁ ଦେଲ ପାସରି। ଆରେ କାଇଁ ହେଲା ଯେ କଳା କାହ୍ନୁ ଦେଲ ପାସରି, ଆହା ଦେଲ ପାସରି। ମାମୁଁ ଗୋ, ଆରେ କଥା ଦେଇଥିଲେ ମୋର ଜୀବନ ଧନ ମୋର କେଶବ ମୁରଲୀଧାରୀ। ଆରେ କଥା ଦେଇଥିଲେ ମୋର ଜୀବନ ଧନ ମୋର କେଶବ ମୁରଲୀଧାରୀ। ଗୁନ୍ଥିଛେ ମଲି ଫୁଲର ହାରରେ ଶ୍ୟାମ ଘନ। ମଖାମି ବାସ ଚନ୍ଦନରେ ଶ୍ୟାମ ଘନ। ଗୁନ୍ଥିଛେ ମଲି ଫୁଲର ହାରରେ ଶ୍ୟାମ ଘନ। ମଖାମି ବାସ ଚନ୍ଦନରେ ଶ୍ୟାମ ଘନ। ବାର ଦେଖୁଛେ। ଆରେ ବାର ଦେଖୁଛେ କଳା କାହ୍ନୁ ଆସବେ ବୋଲି, ଆସବେ ବୋଲି। କଥା ଦେଇଥିଲେ ମୋର ଜୀବନ ଧନ ମୋର କେଶବ ମୁରଲୀଧାରୀ। ଆରେ କଥା ଦେଇଥିଲେ ମୋର ଜୀବନ ଧନ ମୋର କେଶବ ମୁରଲୀଧାରୀ। ମାମୁଁ ଗୋ, ସତେ ଶୁନୁଛନ୍? ବିଲକୁଲ ନାଇଁ ପୁତା। ସତେ? ବାବା, ଅସ୍କଟାଲେ। ଆରେ ଭାବ ରସିଆ ରେ କାହ୍ନୁ ମୋର, ଭାବ ରସିଆ, ଭାବ ରସିଆ, ଭାବ ରସିଆ। ଭାବ ରସିଆ ରେ କାହ୍ନୁ ମୋର, ଭାବ ରସିଆ। ଆରେ ଭାବେ ବାନ୍ଧିଥିଲା ତତେ ରେ, ଭାବେ ବାନ୍ଧିଥିଲା ତତେ। ଆଚ୍ଛା। ଆରେ ଭାବେ ବାନ୍ଧିଥିଲା ତତେ ରେ, ଭାବେ ବାନ୍ଧିଥିଲା ତତେ। କିଏ, କିଏ, କିଏ ବାନ୍ଧିଥିଲା? ଆରେ ଦେବକୀ ମା ତୋର, ଯଶୋଦା ମା ତୋର, କୌଶଲ୍ୟା ମା। ଭାବ ରସିଆ ରେ କାହ୍ନୁ ମୋର, ଭାବ ରସିଆ। ମାମୁଁ ଗୋ। ଭାବ ରସିଆ ରେ କାହ୍ନୁ ମୋର, ଭାବ ରସିଆ, ଭାବ ରସିଆ, ଭାବ ରସିଆ। ଭାବ ରସିଆ ରେ କାହ୍ନୁ ମୋର, ଭାବ ରସିଆ। ଭାବ ରସିଆ ରେ କାହ୍ନୁ ମୋର, ଭାବ ରସିଆ, ଭାବ ରସିଆ, ଭାବ ରସିଆ। ଭାବ ରସିଆ ରେ କାହ୍ନୁ ମୋର, ଭାବ ରସିଆ। ଭାବେ ବାନ୍ଧିଥିଲା ତତେ ରେ, ଭାବେ ବାନ୍ଧିଥିଲା ତତେ। ଭାବେ ବାନ୍ଧିଥିଲା ତତେ ରେ, ଭାବେ ବାନ୍ଧିଥିଲା ତତେ। ମାମୁଁ ଗୋ, କିଏ ଭାବରେ ବାନ୍ଧିଥିଲା ଜାଣିଛ? କିଏ, କିଏ? ଆର୍ ଦେବକୀ ମା ତୋର, ଯଶୋଦା ମା ତୋର, କୌଶଲ୍ୟା ମା। ଆମର୍ ଘରକେ ଯିମୁ ଗୋ ମାମୁଁ। ଯିବ ନ? ଘରେ ଆମର କେତେ କାମ କରବାର ଅଛି ଜାନିଛ। ତମ ନନୀର ଜହ କରବାର ଥିବା। ହଁ ଗୋ ମାମୁଁ। ହଏ, ଯ, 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 ଯ। ଯାଉଛୁ ନା ଗୋ ମାମୁଁ। ଯ ଗୋ ମୋର ମା। ଚାଲ ଲୋ, ନନୀ ଯିମା ଚାଲ। ଚାଲ, ଚାଲ। ଚାଲ, ଚାଲ। ଆଜ୍ଞା, ମୁଇଁ କଞ୍ଚା ଢୁଲିଆ ନାଇଁ ସେ ଆଜ୍ଞା, ମୁଇଁ ଗଣେଶର ଢୁଲିଆ। ମୋରଟା ଡବଲ ହିଟ୍ ନାଇଁ ହୁଏ ଆଜ୍ଞା, ମୋରଟା ସିଙ୍ଗଲରେ ଯାସି। ନା ଗୋ ନିନିର ବହୁ, ନା ଗୋ ନିନିର ବହୁ, ନା ରେ ପଁ ପଁ। ଆଲୋ, ଆଲୋ। କାଁ ହେଲା ରେ? ପଇସା ମୋର କଥା ବାରୁ ବୁଠି ଦୋସରା। ବୁଲା, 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 ସବୁଦିନ କାଁ ଖାଲି ପଟା ଉଠା ଦେ ସବୁ ଲୁଚି। ବୁଠି ନାଇଁ ବୋଲବୁ। ବୁଠି ବୋଲବି ତ? ବୁଠି ନାଇଁ ବୋଲବୁ। କାଁ ହେଲା ନାଇଁ ବୋଲେ? ଆରେ ମନୁଷ ବୁଠି ହଉ କି ସୁଠି ହଉ, କୁଟୁମ ପୁଷବାର କେପାସିଟି ଥାଉ। ଗାଡ଼ି ଲେକଡ଼ା ହଉ କି ଝେକଡ଼ା ହଉ, ଏଭାରେଜ ଦଉଥାଉ ବୁତା। ସତେ କାଏ? ଭଡ଼ା ବେଟଲେ 3500 କେତେ ଖାଇବୁ ଯେ ଖା। ମାମୁଁ ଗୋ। ଆର୍ ଡବଲ ମିନିଂ କହେଲେ କାଣା ହେବା? ଖାଲି ଖଡ଼ା ବେଟଲେ 3.5। ମଇଲା ରେ। କିଏ ଦେଖଲା ଭାଇ? ନାଇଁ ତ। ଦେଖଲେ ବି ଚଲବା। ସତେ କାଏ? ହଁ। ମାମୁଁ ଗୋ, ଯେ ଗୋଲା ଗୋଲା ବୋଲେ, କାଣା ମତେ ପଚାରୁଟା? କାଁ ହଉଛ ବୋଲୁଛେଁ? ମାଇଲା ରେ। ଦେଖୁଛ କେନ୍ତା କେନ୍ତା କରୁଛନ୍ ଯେ? ତୁଇ କିଏ ଯେ ରେ ମା? ଆଁ? ତୁଇ କିଏ ଆଉ? ମତେ ସତେ ନାଇଁ ଜାନି ପାରବା? ନାଇଁ ଗୋ ମା। ମୁଇଁ ନିନି ଆଏ ଗୋ ମାମୁଁ। କାଁ ବଏଲୁ? ମୁଇଁ ନିନି ଆଏ ଗୋ ପିଲା। ତୁଇ ସେ ନିନି? ମୁଇଁ ସେ ନିନି ଗୋ ମାମୁଁ। ଦେଖୁଁ ତୋର ଗିନି। କାଁ କରବ ଯେ? ବଜାମି ଘା। ଛୋଟ ହେବା ଗୋ। ନାଇଁ କାମ ଦିଏ। ହଏ। କେଡ଼େଟା ଦରକାର ଯେ? ହେ ମା, ଆମରଟା ରଙ୍ଗୀନ କୀର୍ତ୍ତନ, ଆମରଟା ବଡ଼ ବଡ଼ଟା ଦରକାର ନା ହୋ। ସତେ? ହଁ। କେନ୍ତା ବାଜସି ଗୋ ମାମୁଁ? ଆମରଟା? ହଁ। ଆମରଟା ଜାନିଛୁ ବୁତା? ଯେତେବେଲେ ଚାର୍ ତଲିଆ ପଡ଼ିଥିସି, ହଏ ଗୋ। କାଁ ବଲସି ଆମରଟା ବଡ଼ ବଡ଼ଟା କିନି? ଚାଲ ପଲାମା, ଚାଲ ପଲାମା, ଚାଲ ପଲାମା, ଝିନା ଘିନି ନା ଝିନି ଝିନା, ଚାଲ ପଲାମା, ଚାଲ ପଲାମା ବଲସି। ସତେ? ହଁ। ମାମୁଁ ଗୋ। ଆମରଟା କାଁ ବଲସି ଗୋ ପିଲା? ତମରଟା? ହଁ। ତମରଟା ଭଲ୍ ନାଇଁ ଲାଗେ। କେନ୍ତା ବାଜସି ଯେ? ଇଜ୍ଜତ ଗଲା, ମହତ ଗଲା, ଢାପରେ ଢାପର, ନେଇ, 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 ନେଇ। ଏ ଲାଗେ ନା ରେ ଗାଡ଼ସୁଆ। ତୋର ନେ ମୋର୍ କାମ ନାଇଁ ନ। କାହିଁ ମିଶି ତମର କାମ ଧାମ ଅଛେ? ତୋର ବହୁ ନେ। ମାମୁଁ ଗୋ, ଆମର ଘରର ମାଲିକ ଗୋ ପିଲା ମୁଇଁ। କିଏ? ମୁଇଁ। କାଁ କରସୁ? ଘର ଚଲାସି। ଘର ଚଲାଲେ କାଁ କରବୁ? ଇ ଖୁଟବନ୍ଦ ଗାଁ କେ କିଏ ଚଲଉଛେ ବୋଲଛୁ? କିଏ ଚଲଉଛେ? ତୋର ବହୁ କେ ଡାକ। ସତେ କାଁ? ତୋର ବହୁ ନେ ହିସାବ କିତାବ ଅଛେ। ନାଲେ କେଲେ ବହୁ। ବହୁ ରେ ବହୁ। ହେ ଆସ ତ ଲୋ, ଆସ ତ। କାଇଁ ହେଲା ଲୋ ନନୀ? ହେ ଆସ ତ ଲୋ, ଭାଇ ଆସ ତ। ହେ, କାଁ ହେଲା ଲୋ? କହ ତ। ନନୀ ଲୋ, ତମକୁ କେତେ ମନା କରମି ଯେ ନନୀ ଲୋ, ପଛାଡୁ ନାଇଁ ଡାକବ, ପଛାଡୁ ଡାକଲେ ଅଶୁଭ ହେସି, ଅମଙ୍ଗଳ ହେସି। ପଛାଡୁ ନାଇଁ ଡାକବ ଲୋ ନନୀ। ଯେ ବହୁ ଲୋ। କାଁ ହେଲା ଇ ଡାକି ଦେଲ? ମାମୁଁ କେ କବର ତମନେ କାମ ଧାମ ଅଛେ ଲୋ। ସତେ କାଏ? ସତେ ଲୋ। ମନେ କାମ ଅଛେ ବଇଲି। ହଁ। ଯେ ନା ଗୋ, ମାମୁଁ ଗୋ। ଓ କଲି ମୋର ଭାଞ୍ଜି ଗୋ। ଯେ ପିଲା ଗୋ, ମନେ ତମର କାଏଁ କାମ ବୋଲୁଛେ? କାହିଁ ଆଇଥିଲ ବୋଲୁଛେ? ମାମୁଁ ଗୋ। ଓ ମା। ଇ ଗାଁର ସେ ମହାଦେବ ବାବାଙ୍କର ପୂଜା ଚାଲିଛେ। ହଁ। ସେ ନାଗବାଚା ପୂଜା ଉପଲକ୍ଷେ ଆସିଛେ ଯେହେତୁ, ହଏ ଗୋ। ସେ ପ୍ରଭୁଙ୍କୁ ଦର୍ଶନ କରବାର ଲାଗି ଆସିଥିଲୁ ଗୋ ମାମୁଁ। ଯେ ଦର୍ଶନ କଲ? ହଁ ଗୋ ମାମୁଁ। ଯେ ଦର୍ଶନ ତ କଲ ଠିକ୍ ହେ। ହଁ, ହଁ। ସେଟା ପାଇଲ କି ନି? ସେଟା ବୋଇଲେ କାଣା? ପ୍ରସାଦ ପୁରସୁଦି। କୋ, ଆମେ ପାଇଲେ କି ନାଇଁ ପାଇଲେ, ତମର କାଁ ଗଲା ବୋଲୁଛି। ଏ ମା, ଯେହେତୁ ଲକ୍ଷ୍ମୀମୁଡ଼ାରୁ ତମେ ଖୁଟବନ୍ଧକେ ଆଇଛ, ହଁ। ଯଦି ପ୍ରସାଦ ପାଇକରି ନେଇ ଯିବ, ହଏ ଗୋ। ଖୁଟବନ୍ଧ ଗାଁ ନିନ୍ଦା ହେଇଯିବା। ଛିସ୍। ଛିସ୍। ଭୋକ କଲା। ଲାଜ ରେ ଗାଡ଼ସ। ବିଦ୍ୟାଳୟ ଭୋକ କଲା। ତୋର ଆଖି ଫୁଟି ଯୋଉ ଭୋକ। ଲାଜ ନାଇଁ। ହେ। ମାମୁଁ ଗୋ। ଓ! ତମେ କିଏ ହୋ ଗୋ? ମତେ ନାଇଁ ଜାନି ପାରଲୁ? ମୁଇଁ ତମର କାଣା ନାଇଁ କରି? ଛିସ୍, ତମେ ଆମର କାଣା କରିଛ ଯେ? କାଣା ନାଇଁ କରି ଯେ? କାଣା କରିଛ ଯେ କହ ତ? କାଣା ନାଇଁ କରି ଯେ କହ? କାଣା କରିଛ ଯେ କହ ତ? ତମର ଗାଁକେ ଯେନ୍ ଲାଇନ ଲଗେଇ ଦିଆ ହେଇଛେ, କିଏ ହେଟା ବୋଲଛୁ? କିଏ କରିଛେ? ହେଟା ମୁଇଁ ଏ। ତମେ କରିଛ? ହଁ। ସତେ? ଆର୍ ତମର ଗାଁକେ ଯେନ୍ କଂକ୍ରିଟ ରାସ୍ତା ଯାଇଛେ, ହେଟା କିଏ କରିଛେ ବୋଲଛୁ? କିଏ କରିଛେ ଗୋ? ମୁଇଁ ଏ। ଆର୍ କାଣା କରିଛ? ତମର ଗାଁରେ ଯେନ୍ ବନ୍ଧ କୁଡ଼ା ହେଇଛେ, କିଏ କୁଡ଼ିଛେ ବୋଲଛୁ? କିଏ କୁଡ଼ିଛେ? ମୁଇଁ ଏ। ସତେ? ଆର୍ କାଣା କରିଛ ଗୋ ମାମୁଁ? ତମର ଗାଁରେ ଯେନ୍ କଲୋନୀ ଘର ଦିଆ ହେଇଛେ, ଘର କେ ଘର, ଏଟା କିଏ କରିଛେ? କିଏ କରିଛେ? ମୁଇଁ ଏ। ସତେ କେଁ? ହଁ। ମାମୁଁ ଗୋ। ଓ! ଇ ଖୁଟବନ୍ଧ ଗାଁରେ ଯେନ୍ ଗୋ ପିଲା, ହଁ। ହେ ଗୁଁତେ ଆର୍ ଯେନ୍ ପାଞ୍ଚ ପଟ କୁକୁର ଛୁଆ ଯେଟା କିଏ କରିଛେ ଗୋ? ହେଟା ବି ମୁଇଁ ଏ। ନାଇଁ, ନାଇଁ, ମୁଇଁ ନାଇଁ, ଏ ତ ମୋର୍ ଭାଇ କରିଛେ, ନା ବୋ? ହଁ, ହଁ। ତିନ୍ ଦେ, ଏ ତ ମୋର୍ ଭାଇ କରିଛେ ହେଟା। ମାମୁଁ ଗୋ, କାଇଁ ହେଲା ଡାକ ଦେଲ ବୋଲଛେ? ଯିବାଟା ଯିବ, ତମର ନାଁ କାଁ ଟିକେ କହାର ଯିବ। ସତେ କେ? ନାଁ କାଁ କହବାର୍ କେ ପଡ଼ବା? ହଏ। ମାମୁଁ ଗୋ, ହଁ, ହଁ, ହଁ। ଶୁଣୁଥ ଗୋ ପିଲା। କହିଦେ। ଜାନି ଜାନି ନା ପଚାର, ହଏ ଗୋ ମୋର୍ ମାମୁଁ ଗୋ ମୋର୍। ହେ ମୁଇଁ କହୁଛେଁ ଖୁଲି। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। କହିଦେମି ତମକୁ ଖୋଲା ଖୁଲି। ମୋର୍ ନାଁଟା ନୀଳାଞ୍ଚଳ କହୁଛେଁ ଶୁନ। ମୋର୍ ନାଁଟା ନୀଳାଞ୍ଚଳ କହୁଛେଁ ଶୁନ। ମୋର୍ ତ ଜାମପାଲିରେ ଘର ଆଏ ବୁଲି। ମୋର୍ ଜାମପାଲିରେ ଘର୍, ମୋର୍ ବ୍ଲକ ହଉଛେ ଉଲୁଣ୍ଡା, ମୋର୍ ଥାନା ହଉଛେ ଉଲୁଣ୍ଡା, ମୋର୍ ତହସିଲ ହଉଛେ ଉଲୁଣ୍ଡା, ହଁ, ହଁ। ଆର୍ ମୋର୍ ଡିଷ୍ଟ୍ରିକ୍ଟ ହଉଛେ ସୋନପୁର ଗୋ ମାମୁ। ହେଟା କେନ୍ତା ଉଣ୍ଡା ନି ହେଲା? ମାମୁ ଗୋ, ହେଇଥିତା ଗୋ ପିଲା। ହଁ। ଟିକେ ଦୁରିଆରେ ରହିଗଲା ତ ହେଥିଲାଗି ନାଇଁ ହେଲା। ହେବାଟା ହେଲା ଯେ। ହଁ, ହଁ। ମୁଇଁ ତମର ପେଣ୍ଟ ସାର୍ଟ ପିନ୍ଧା ନା ନାଇଁ ପଚରାବାର। କେନ୍ ନା ପଚରାଉଛ? କାଁ ବୋଲୁଛ ଗୋ? କାଁ ବୋଲୁଛ? ଇନି ନା ଦରକାର ମତେ। କଇ ନ ନା କାଁ ପଚରାଉଛ? ଇନି ନା। ଆରେ ବାବୁ। ଓ, ଓ। କାଁ ମାମୁ ରେ, ଇନ ନା କାଁ ପଚରାଉଛନ୍ ଲୋ? ସତେ କା? ହଁ। ଯେ ମାମୁ ଗୋ, ମୋର୍ ନାଁ ହଉଛେ ରାଧା ଗୋ ମାମୁ। ହଁ। ଆର୍ ବି କହେସନ୍ ରାଧିକା। ବା, ହେଟା କେନ୍ତା ତିନଟା ହେଲା? ହେଟା ଆମ ନନୀ ଘରକୁ ପଚର। ହେଟା କେନ୍ତା ତିନଟା ହେଲା? ଲେଞ୍ଜ ଲମି ଗଲା ବୋଲେ ନି ହେବାରେ। ମୁଇଁ ଟିକେ ଗଦ୍ୟ ଆକାରେ ବୁଝି ନାଇଁ ପାରେ। ହଁ, ହଁ। ମତେ ଟିକେ ପଦ୍ୟ ଆକାରେ କହିଦେବ। ନା ଗୋ ମାମୁ। ତୁମେ କେତେ ପଢ଼ିଛ ଗୋ? ନା। କେତେ ପଢ଼ିଛ ଗୋ? ମଇଲା ରେ। କେତେ ପଢ଼ିଛ? ହେତ୍କି ପଢ଼ିଛେଁ। ହେତ୍କି ବୋଇଲେ? ଦେଖୁଛ? କେତେ ପଢ଼ିଛ ଗୋ ମାମୁ? ଆଲୋ ଲୋ। କେତେ ପଢ଼ିଛ ଗୋ? କେନ ପାଠ ପଢ଼ିଛେ ରେ ମା, ପାଠ ପଢ଼ିଥିଲେ ମୁଇଁ ତମର ଲେଖେନ୍ ଖା ଖା ନି ହଲେଇ ଦେତି, ହଲେ ହଲୁ। କେତେ ପଢ଼ିଛ ସେ? ଜନମ ଦିନୁ ମୁଇଁ ଛେଲଚରା ବସରା ହେଇଗଲି ନା। ହେନ୍ତା ଦିଶୁଛେ ଗଲା ନା। ମୁଲୁ ମୁଇଁ ଛେଲିଆଟା ରେ ମା। କିଏ? ଆମେ ତ ଡେଲି ଗୁଟେ ଡଙ୍ଗରେ ଚଲାସୁ ନା। ହଁ। ଯେ ମାମୁ ଗୋ। ଓ! କହିଦେମି, ଶୁଣୁଥିବ। କହିଦେ। ସତେ କାଏ? ହଁ, ହଁ। ମୋର୍ ନାଁ ହଉଛେ ରାଧା ଗୋ ମାମୁ। ହଁ, ହଁ। ସେ ରାଧା ନାଁ କହିଦଉଛେ, ଶୁଣୁଥ। ଏ ମା, ମତେ ଟିକେ କ୍ଲିୟର ଭାବେ, ସ୍ପଷ୍ଟ ଭାବେ ଟିକେ ବୁଝେଇଦେବ। ମାମୁ ଗୋ। ମୁଇଁ ଟିକେ ମୁଖରଟା ବୁଝି ନି ପାରେ। ଆଜି ତମକୁ ଏନ୍ତା ରାଧା ଜନ୍ମଟେ କହେମି ଯେ, ହଁ, ହଁ। କୌଣସି ରାଧା କୌଣସି ଷ୍ଟେଜରେ ନାଇଁ ଗାଇଥିବି। ପଣ୍ଡା ବାବୁକେ କହ। କୌଣସି ରାଧା କୌଣସି ଷ୍ଟେଜରେ ନାଇଁ ଗାଇଥିବି, ଆଜି ହେନ୍ତା ରାଧା ଜନ୍ମଟେ ଆଜି ଗାଇମି। ଏ ମା, ହଁ। ମୁଇଁ ନି ଶୁନଲାଟା ଗାଇବୁ ବୋଇଲେ ହେନ୍ତା ହେଲେ ଟିକେ ଭଲ୍ କରି ଟିକେ ବୁଝାବୁ। ସତେ କାଏ? ହଁ। ମାମୁ ଗୋ। ଓ! ଆରେ ଶୁଣ ଶୁଣ ସନ୍ଥ ଜନ। ଶୁଣ ଶୁଣ ସନ୍ଥ ଜନ। ମୋହର ନାମ, ମୋହର ନାମ। ଶୁଣ ଶୁଣ ସନ୍ଥ ଜନ ମୋହର ନାମ। ମାମୁ ଗୋ, କହିଦଉଛେ ଶୁଣ ତ। କହିଦେ। ଆରେ ଶୁଣ ଶୁଣ ସନ୍ଥ ଜନ। ଶୁଣ ଶୁଣ ସନ୍ଥ ଜନ, ମୋହର ନାମ, ମୋହର ନାମ। ଶୁଣ ଶୁଣ ସନ୍ଥ ଜନ, ମୋହର ନାମ। ରାଧା ନାମେ ଦଧି ଗ୍ରାମେ, ରାଧା ନାମେ ଦଧି ଗ୍ରାମେ, ହେଲି ଜନମ ମୁଇଁ ହେଲି ଜନମ। ଶୁଣ ଶୁଣ ସନ୍ଥ ଜନ ମୋହର ନାମ। ଶୁଣ ଶୁଣ ସନ୍ଥ ଜନ ମୋହର ନାମ। କାଁ ବୋଲବା ଇନେ? କାଁ ବୋଲବା? ହେ ମା, ଟିକେ ଲାଗି କରି ଯିବା। ସତେ କାଏ? ତାଗିଡ଼ି ନିନ୍ଦା ତିନଟା ଚାରଟା ଭୁଲ ଖୋଜିଥା, ଧରିକରି ଟାମୁଡୁ ପୁତା। ହଁ, ହଁ। ତାଗିଡ଼ି ନିନ୍ଦା ତିନଟା ଚାରଟା ଭୁଲ ଖୋଜିଥା, ଧରିକରି ଟାମୁଡୁ ପୁତା, ହୁଁ, ହୁଁ କରବା। କିଏ କହେବା ଗୋ ମାମୁ? ଇଏ ମୋର୍ ସାନଟା କହେବା। ସତେ କାଏ? ହଁ। ଦେଖୁ ତ। କାଣା ଦେଖବୁ? କେନ୍ତା କହେବା ଯେ? ଶୁନମି ବଲ୍। ହଁ ଗୋ ମାମୁ। ଶୁନୁଥା। ହଁ, ହଁ। ହେଲା ଗୋ ମାମୁ। କେନ୍ତା ହେଲା? ହେଲା। ନାଇଁ ପରେ କହେ। ପହେଲା ଗୋ ମାମୁ। ଜାନୁଛ? କହିଦେ। ଆର୍ ଗୋଳକପୁରରେ ଜାନ, ବ୍ରହ୍ମ ବିଦ୍ୟା ମୋର ନାମ, ବ୍ରହ୍ମ ବିଦ୍ୟା ମୋର ନାମ। ମର୍ତ୍ତ୍ୟପୁରକୁ ଆସିଣ, ତପସ୍ୟା କରିଲି ପୁଣ, ତପସ୍ୟା କରିଲି ପୁଣ। କୃଷ୍ଣକୁ ପାଇବି ବୋଲି ମୋର ମନେ ଭାବିଣ, ମାମୁଁ ଗୋ ମୋର ମନେ ଭାବିଣ। କୃଷ୍ଣକୁ ପାଇବି ବୋଲି ମୋର ମନେ ଭାବିଣ, ମାମୁଁ ଗୋ ମୋର ମନେ ଭାବିଣ। ଶୁଣ ଶୁଣ ସନ୍ତ ଜନ ମୋହର ନାମ, ଶୁଣ ଶୁଣ ସନ୍ତ ଜନ ମୋହର ନାମ। ମାମୁଁ ଗୋ, ଯେତେବେଲେ ସେ ଗୋଳକପୁରରେ ମୁଇଁ ଥିଲି, ହଁ, ହଁ, ହଁ। ଆର୍ ମର୍ତ୍ତ୍ୟପୁରକେ ଆସିକରି, ହଁ, ମୁଇଁ ତପସ୍ୟା କରୁଥିଲି, ବେଶ, ବେଶ। ଯେ ସେ କୃଷ୍ଣଙ୍କୁ ପାଇବାର ଲାଗି ମାମୁଁ। ହଁ, ହଁ। ତେଣୁକରି କେନ୍ତା ହେଲା ଜାଣିଛ? କେନ୍ତା ହେଲା? ଆର୍ ମୋହର ତପସ୍ୟା ଦେଖି ଆସିଲେ ଜବାଲି ଋଷି ଗୋ, ଆସିଲେ ଜବାଲି ଋଷି। ଦେଲେ ମତେ ମନ୍ତ୍ର ଯାଚି, ଅଷ୍ଟାଦଶ ଅକ୍ଷର ବ୍ୟାପି ଗୋ, ଅଷ୍ଟାଦଶ ଅକ୍ଷର ବ୍ୟାପି। ବୋଲେ ଏ ମନ୍ତ୍ର ଘୋଷିଲେ ତୁଇ ପାଇବୁ କୃଷ୍ଣ, ମାମୁଁ ଗୋ ମୋର ପାଇବୁ କୃଷ୍ଣ। ଶୁଣ ଶୁଣ ସନ୍ତ ଜନ ମୋହର ନାମ, ଶୁଣ ଶୁଣ ସନ୍ତ ଜନ ମୋହର ନାମ। ଇନେ କେନ୍ତା ଆସବା? କେନ୍ତା ଆସବା? କାଁ ବୋଲୁଛେ? କାଁ ବୋଲବା ଗୋ ମାମୁଁ? ଧରି କରି ଆନ୍ ଘିଚି ଆନ୍, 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 ଧରି କରି ଆନ୍ ଘିଚି ଆନ୍ ବୋଲବା। ସତେ? କାଣା ଧରି କରି? ଗୁଡ଼ ଧରି କରି ଫେର ବୋଲବା। ହଁ, ହେଟା ବି କହେବା। ମାମୁଁ। ଓ। ତେ କାଣା ଖାଇବାର୍ କେ ଦଉଛ ବୋଲଛ? ଇଟାକେ ସାମାନ। କାଇଁ ସାମାନ? ଇଟାକେ ବାସି ପଖାଲ। ଇତାର ଖାଇବାରଟା କେନ୍ ମିଲସି ଯେ? ଇତାରଟା? ହଁ। ସବୁ ନେ ମିଲସି, ଗୁଟେ ଗୁଟେ ଜାଗାରେ ନି ମିଲେ ପୁତା। ସତେ କା? ତମର ନନି ଭଲ୍ ଦେସି ଇଟାକେ ଖାଇବାକେ। ସତେ କା? ବିଦ୍ୟାଳୟ ତ ରାକ୍ଷୀ ଫୁଟି ଯାଉ। ହଁ, ହଁ। ମାମୁଁ ଗୋ, ଯେତେବେଲେ ମୁଇଁ ତପସ୍ୟା କରୁଥିଲି, ହଁ, ସେ ମୋର୍ ତପସ୍ୟା ଦେଖିକରି ସେ ଜବାଳି ଋଷି ଆଇଲେ, ଆର୍ ମତେ ମନ୍ତ୍ର ଦେଲେ, ଆର୍ ଇ ମନ୍ତ୍ରକେ ତମେ ଘୋଷୁଥ, ଯେ ନିହାତି ଭାବେ ତମେ କୃଷ୍ଣଙ୍କୁ ପାଇବ ବୋଲିକରି କହିଲେ। ସେ କେନ୍ତା କଲେ ଜାଣିଛ? କେନ୍ତା କଲେ? ଆର୍ ସେ ମନ୍ତ୍ର ଘୋଷିଲି ବସି, ବ୍ରହ୍ମପୁର ବ୍ରହ୍ମା ଆସି ଗୋ, ବ୍ରହ୍ମପୁର ବ୍ରହ୍ମା ଆସି। ମୋ ଆତ୍ମାକୁ ବ୍ରହ୍ମା ନେଲେ, କୀର୍ତ୍ତିଦା ଗର୍ଭେ ରଖିଲେ ଗୋ, କୀର୍ତ୍ତିଦା ଗର୍ଭେ ରଖିଲେ। ବୃଷଭାନୁ ବ୍ରହ୍ମରୁ ମୁଇଁ ତ ହେଲି ଜନମ, ମାମୁଁ ଗୋ ମୋର ହେଲି ଜନମ। ବୃଷଭାନୁ ବ୍ରହ୍ମରୁ ମୁଇଁ ତ ହେଲି ଜନମ, ମାମୁଁ ଗୋ ମୋର ହେଲି ଜନମ। ଶୁଣ ଶୁଣ। ଯେତେବେଲେ ସେ ମନ୍ତ୍ରକେ ମୁଇଁ ଘୋଷୁଥିଲି ଗୋ ମାମୁଁ, ସେ ସମାଜର ସେ ବ୍ରହ୍ମପୁର ବ୍ରହ୍ମା ଆସିକରି ମୋର୍ ଆତ୍ମାକେ ନେଲେ। ହଁ, ହଁ। ଆର୍ କୀର୍ତ୍ତି ତା ଗର୍ଭରେ ରଖିଲେ ଗୋ ମାମୁଁ। ସେ ବୃଷଭାନୁଙ୍କର ବ୍ରହ୍ମରୁ ମୁଇଁ ଜନ୍ମ ହେଇଥିଲି ଗୋ ମାମୁଁ। ଆଚ୍ଛା, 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 ଆଚ୍ଛା। ତେଣୁକରି କାହିଁ ଜାଣିଛ? କାହିଁ ଯେ? କେନେ ମୁଇଁ ଜନ୍ମ ହେଇଥିଲି ଜାଣିଛ? କେନେ? ଆର୍ ଭାଦ୍ରବ ଯେ ଶୁକ୍ଳ ପକ୍ଷ ଅଷ୍ଟମୀ ମୂଳା ନକ୍ଷତ୍ର ଗୋ, ଅଷ୍ଟମୀ ମୂଳା ନକ୍ଷତ୍ର। ଗୁରୁବାରେ ହେଲି ଜନ୍ମ, ଜବାଳି ରୋଷିଆଣୀର ଗୋ, ଜବାଳି ରୋଷିଆଣୀର। ରାଧା ବୋଲି ଦେଲେ ନାମ ମୋର୍ ବୋଲେ ବିପିନ, ମାମୁଁ ଗୋ ମୋର୍ ବୋଲେ ବିପିନ। ରାଧା ବୋଲି ଦେଲେ ନାମ ମୋର୍ ବୋଲେ ବିପିନ, ମାମୁଁ ଗୋ ମୋର୍ ବୋଲେ ବିପିନ। ଶୁଣ ଶୁଣ ସନ୍ଥ ଜନ ମୋହର ନାମ, ଶୁଣ ଶୁଣ ସନ୍ଥ ଜନ ମୋହର ନାମ। ଫେର୍ କାଣା କହେବା? ଫେର୍ କହେବା। ସତେ? ହଁ। କାଣା କହେବା ଗୋ ମାମୁଁ? ଅଟକିଲେ ଜାନିଥିବୁ, ଯେନ୍ଟା ହେଲେ ଗୁଟେ କହେବା। ସତେ କାଏ? ହଁ। କହ, କହ। ଢୁକ୍ ଢୁକ୍ କୁଡ଼ାକେ କୁଣା ଖାଇବୁ ବେଲ ବୁଡ଼ାକେ। ଢୁକ୍ ଢୁକ୍ କୁଡ଼ାକେ କୁଣା ଖାଇବୁ ବେଲ ବୁଡ଼ାକେ। ଢୁକ୍ ଢୁକ୍ ତ କେନ୍ତା ଢୁକବୁ ଢୁକ୍ ତ। ସତେ। ଢୁକ୍ ଢୁକ୍ ତ କେନ୍ତା ଢୁକବୁ ଢୁକ୍ ତ ବଲବା। ସତେ କହେବା। ଅଲବତ କହେବା। ଓଇ, ତାରପରେ ଏକ୍ସନ ହେଇଯାଏ। କାହାରଟା? ଇ ତମର ଛୁଆଟା। ଏ ମା, ଇଟା ହଉଛେ ଦେଶୀ କୁକୁରା ରେ ମା। ହେ ଅଣ୍ଡାରୁ ଫୁଟଲା କି ଫଡ଼ଫଡ଼ାବା ନା ବୋ। ହଁ, ଶୁନୁ ତା। କ୍ୟା ବାତ ରେ ମୋର୍ ବଡ଼। ହଁ, ଶୁଣ ଗୋ। ଖାଲ ଗାଢା ହେଇଯିବା। କାଁ ହଉଛ ବୋଲଛେ? ତମର ନନୀକେ ପଚରା। ହା, ହା। ମାମୁଁ ଗୋ, ମୋର୍ ନା ହେଲା କି ନା ବୋଲଛେ? ହେଲା ପୁତା। ସତେ? ହଁ। ଯେ ଗୁଟେ କଥା। ହଁ, ହଁ। ତମେ କେନ୍ତା ଆମକୁ ନା ପଚରାଲ ଯେ ନା କହିଦେଲ ଗୋ ମାମୁଁ? ହଁ ଗୋ। ଏଛେନ୍ ବି ଆମର କାମ ଟେ କରବାର ପଡ଼ବା ତମକୁ। ନା ରେ ମା, କାମ କରବାର ଛାଡ଼ଲେ ନା ମୁଇଁ। ସତେ? ମାମୁଁ ଗୋ। ଓ! ଆମକୁ ଟିକେ ନେଇ ଛାଡ଼ ଗୋ ମାମୁଁ। ନାଇଁ ଗୋ ମା। ସେଟା ନାଇଁ ନ। ସେଟା ବୋଲେ? ମୋର୍ ସାମାନ ନାଇଁ ନ। କାଇଁ ସାମାନ ଯେ? ମୋର୍ ଗାଡ଼ି ନାଇଁ ନ ଗୋ। କାଁ କଲ ଯେ? ଗହନା କରିଛେଁ। ମତେ ନାଇଁ ମାଗିଥିତ। ତତେ? ହଁ। ମୁଇଁ ଚିହ୍ନିଛେଁ ଗୋ ମା ତତେ। ମାଗିଥିତ ଗୋ। ତୁଇ ତ ଦେମି ବୋଲସୁ ରେ, ଆର୍ ଘରକେ ସମଲେ ଆର୍ ବାହାରୁ ନାଇଁ ନା। ଓ, ହେଟା ତ ଦିନେ। କେନ୍ଟା? ହେଟା। ଆର୍ ପଣ୍ଡା ସାଙ୍ଗେ ଯେନ୍ ଯାଇଥିଲୁ ଦିନେ? ହେଟା ତ ଦିନେ। ଆର୍ ପାତ୍ର ସାଙ୍ଗେ? ହେଟା ତ ଦିନେ। ସଞ୍ଜୀବ ସାଙ୍ଗେ? ହେଟା ବି ଦିନେ ନ ଗୋ। ହେଟା ତ ଦିନେ, ହେଟା ତ ଦିନେ ବୋଲି କେତେ ଦିନ ହେଲାନ? ଦିନେ ନା ହେଇଛେ। ଝି ମାମୁଁ ଗୋ। ଓ! ନାଇଁ, ନାଇଁ ଛାଡ଼ କାଁ ବୋଲଛେ? ନେଇ ଛାଡ଼ବାରଟା ଛାଡ଼ମି ମା। ହଁ, ହଁ। ହେଲେ ମତେ ସେଟା ଟିକେ ଦିଅ। ସେଟା ବୋଇଲେ କାଣା? ସେ ପରଦିନ ଯେନ୍ କହିଥିଲଟା। କାଣା ଗୋ? ଚଟନି। ସତେ କା? ଏଇ! ନାନୀ ଲୋ। ମାମୁଁ ଘରେ ଚଟନି ମାଗୁଛନ୍। ହଏ, ହଏ। ଦେଇଦେମା ନାଇଁ କାଏ? ହଏ ଲୋ। ଶୁନ ତ, ମତେ ମହରା ଟିକେ ଦେତ ବୋଲେ ଭଲ୍ ଲାଗତା ଗୋ ମା। ସତେ କାଏ? ମହାଦେବକେ ପହେଲା ମୁଇଁ ମାନସି ହୋ। ତାର୍ ପରେ ମୁଇଁ ତତେ ବିଶ୍ୱାସ କରିସି ହୋ। ନାଇଁ ବୋଲଛନ୍ ଜାନିଛ? କାଁ ବୋଲୁଛେ? ପାଗଲ ପ୍ରେମୀ, ମୁଇଁ ତୋର ପାଗଲ ପ୍ରେମୀ, ତୋର ଆଖିନେ ମୋର ଚେହେରା ଛାଡ଼ି ଯିମି। ହେ ରାଜା ଯିଏ ବିହା ହେବା ତୋତେ, ତୋର ଆଖି ଦେଖୁଥିବା ମତେ, ମୋର ଆଖି ତୁଇ ଲହ ଦେଇ, କେଭେ ନାଇଁ ପାରୁ ସୁଖେ ରହି, କାନ୍ଦି କାନ୍ଦି ହସୁଥିମି। ପାଗଲ ପ୍ରେମୀ, ମୁଇଁ ତୋର ପାଗଲ ପ୍ରେମୀ, ତୋର ଆଖିନେ ମୋର ଚେହେରା ଛାଡ଼ି ଯିମି। ମାମୁଁ ଗୋ, ନାଇଁ ଭୁଲି ଯିବୁ ରେ ଧନ। ତୋର ବିନା ଯିବା ଜୀବନ। ମାମୁଁ ଗୋ, ଯେ ବଡ଼ା ଗୁଟେ ଦୁଃଖର ବିଷୟ ଗୋ ମାମୁଁ। କାଁ ହେଲା? ଆମର ଓଡ଼ିଶାର ଜଣେ କଣ୍ଠଶିଳ୍ପୀ, ହଁ, ହଁ। ଯିଏ କି ହ୍ୟୁମାନ ସାଗର। ବେଶ, ବେଶ। ସେଇ ହ୍ୟୁମାନ ସାଗର ଆଜ୍ଞା, ହଁ, ହଁ। ଆଜି ଆମର ଗହଣରେ ନାଇଁନ। ବେଶ, ବେଶ। ଭଗବାନ ତାଙ୍କର ଆତ୍ମାର ଶାନ୍ତି ନିମନ୍ତେ, ସେ ହ୍ୟୁମାନ ସାଗର ଆଜ୍ଞାଙ୍କର ଆତ୍ମାର ଶାନ୍ତି ନିମନ୍ତେ ଗୁଟେ ଦୁଇ ପଦ ତାଙ୍କରଟା ଗାଏମା। ବେଶ, ବେଶ, ଗାଇ। କେନ୍ଟା ଜାନିଛ? ନା ରେ ନା ରେ, ଟିକେ ରହ ରେ, ଚାଲି ଯାନା ତୁ ଏକା କରି। କଥା ଥିଲା ଫୁଲ ଶେଯ, ଆମ ପାଇଁ ହବ ସଜ, ସହିଗଲୁ କେମିତି ମତେ ପାସୋରି, ଫେରିଆ ଫେରିଆ ସାରି, ଫେରିଆ ଫେରିଆ ସାରି, ଫେରିଆ ଫେରିଆ ସାରି, ଫେରିଆ ଫେରିଆ ସାରି। ମହାଦେବକେ ପହେଲା ମୁଇଁ ମାନସି ଓ, ତାପରେ ମୁଇଁ ତତେ ବିଶ୍ୱାସ କରିସି ଓ। ମହାଦେବକେ ପହେଲା ମୁଇଁ ମାନସି, ତାପରେ ମୁଇଁ ତତେ ବିଶ୍ୱାସ କରିସି। ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ, ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ। ଆର୍ ଯେନ୍ ଦିନୁ ତତେ ରେ, ଆର୍ ଭଲ୍ ପାଇଛେଁ ସତେ ରେ, ଆର୍ ସଭେ ରାଗୁଛନ୍। ଆର୍ ଇ ଦୁନିଆ ଜମାନା, ଆର୍ କରୁଛନ୍ ମତେ ତାନା, ଆର୍ ଦୁଶମନ ସାଜିଛନ୍। ତୋର୍ କୁଲେ ମୋର୍ ହେଉ ମରଣ, ତୋର୍ କୁଲେ ମୋର୍ ହେଉ ରେ ମରଣ। ତୋର୍ ବିନା ଯିବା ଜୀବନ, ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ। ମାମୁଁ ଗୋ। ଯେ ଗୁଟେ କଥା ମାମୁଁ। ହଁ, ହଁ। ଖାଲି ସମ୍ବଲପୁରୀ ଗାଉଥିଲେ ନାଇଁ ହୁଏ ଗୋ ମାମୁଁ। ନାଇଁ ହେଇପାରେ। କାହିଁ ଜାଣିଛ? କହିଦେ। ଆଜି ଗାଁର ଆଜ୍ଞା ମାନେ ହଁ, ହଁ। ଯେ ଆମକୁ ନାଗବାଚା ପୂଜା ଉପଲକ୍ଷେ ଡାକିଛନ୍, ନାଇଁ କା ମାମୁଁ? କିନ୍ତୁ ସେ ନାଗ ମାନେ କେନୁ ଜନ୍ମ ହେଇଥିଲେ? କେନୁ ଜନ୍ମ ହେଲେ? ଆଜି ସେ କଥା ଟିକେ ବୁଝେଇଦମା। ହଁ, ହଁ। ମାମୁଁ ଗୋ। ମାମୁଁ ଗୋ, ନାଗବାଚା ପୂଜା ଉପଲକ୍ଷେ ଯେହେତୁ ଆସିଛୁ, ନିହାତି ସେ ନାଗ ଜନ୍ମ କଥା ଟିକେ ବୁଝେଇଦମା। ବୁଝାମା। ସତେ ବୁଝାମା ମାମୁଁ। ହରେ ଶୁଣ ଶୁଣ ସନ୍ଥ ଜନ, ଆରେ ଶୁଣ ଶୁଣ ସନ୍ଥ ଜନ, ତୁମେ ଦେଇ ମନ କର୍ଣ୍ଣ। ସେ ନାଗ ଜନ୍ମ କଥା ତୁମେ ସତେ କର ହୋ ଶ୍ରବଣ। ମାମୁଁ ଗୋ, ମାମୁଁ ଘରକେ ଆସିକରି କାକା ନମସ୍କାର ବୋଇଲେ ନାଇଁ ହୁଏ ଗୋ ମାମୁଁ। କାଁ ହେଲା ଯେ ହେବା? କାଁ ହେଲା ଯେ ହେବା, ମତେ କହ ତ। ଇଂଲିଶରେ କହିଦେବ। ଆଁ? ଅଙ୍କଲ ବୋଇଲେ, କକା ବୋଇଲେ ବି ଅଙ୍କଲ, ଆର୍ ମାମୁଁ ବୋଇଲେ ବି ଅଙ୍କଲ। ସତେ। କକା ଘରକେ ଯାଇକରି ଅଙ୍କଲ ନମସ୍କାର ବୋଲି ଦେବ। ଯେ ସବୁ ଲୋକ ସେଟା ବୁଝଲେ ତ? କାଁ ଯେ ନି ବୁଝବା? ଆଜିକାଲି କିଏ ନି ବୁଝବା? ସତେ କାଏ? ଏ ମା, ଇଟା ହଉଛେ ମଡେଲ ଜମାନା। ହଁ, ହଁ। ଇଂଲିଶ ଦୁନିଆ। ହଁ, ହଁ। ଜଣେ ଲୋକ ଯଦି ହଲିଆ ବି ଅଛେ, ତାର ଛୁଆକେ ଇଂଲିଶ ମିଡିୟମ ଛାଡ଼ବା। ସତେ କାଏ? ସେ କାଣା ଶିଖବା? ଇଂଲିଶ ଶିଖବା ଗୋ ମାମୁଁ। ଇଂଲିଶ ଶିଖବା। ଇଟା କାଣା କହ ତ ରେ ବାବୁ ବୋଇଲେ ଇଟା ମମ୍ ବୋଲବା। ସତେ କାଏ? ଇଟା କାଣା କହ ବୋଇଲେ ଇଟା ଫାଦର ବୋଲବା। ମାମୁଁ ଗୋ। ଓ! ଯେନ୍ ଉପଲକ୍ଷେ ଆସିଛୁ। ହଁ, ହଁ। ସେଥିର କିଛି ବିଷୟ ଗାଇମା ଗୋ ମାମୁଁ। ନାଇଁ କାଏ? ନାନୀ ଲୋ। ଆର୍ ଶୁଣ ଶୁଣ ସନ୍ଥ ଜନ, ତୁମ୍ଭେ ଦେଇ ମନ କର୍ଣ୍ଣ। ସତେ। ମାମୁଁ ଗୋ, ଆର୍ ଶୁଣ ଶୁଣ ସନ୍ଥ ଜନ, ଏ ତୁମେ ଦେଇ ମନ କର୍ଣ୍ଣ। ଆର୍ ନାଗ ଜନ୍ମ କଥା ଆଜ୍ଞା, ଏ ତୁମେ କର ହୋ ଶ୍ରବଣ। ମାମୁଁ ଗୋ, ଆର୍ କଶ୍ୟପ ଋଷି ବୋଲିଣ, ମାମୁଁ ଗୋ, ଏକ ଋଷି ଥିଲେ। ଆର୍ 13 କୋଟି ତାଙ୍କର ଯେ ମାମୁଁ ପତ୍ନୀ ଯେ। କଶ୍ୟପ ଋଷି ବୋଲି ଗୁଟେ ଋଷିଟେ ଥିଲେ। ଋଷିଟେ ଥିଲେ। ତାଙ୍କର 13ଟା ପତ୍ନୀ ଥିଲେ ଗୋ ମାମୁଁ। ବେଶ, ବେଶ। କେତେଟା ପତ୍ନୀ ଥିଲେ ଜାନିଛ? 13ଟା। 13ଟା ପତ୍ନୀ ଥିଲେ। ଏ ମା। ହଁ, ହଁ। କଶ୍ୟପ ଋଷିଙ୍କର 13ଟା ଭାର୍ଯ୍ୟା ଥିଲେ। ହଁ, ହଁ। ଗୁଟେ ଋଷି ହେଇକରି 13ଟା ଭାର୍ଯ୍ୟା ରଖିଥିଲେ। ହଁ ଗୋ ମାମୁଁ। ଆଜିକାଲି ଯା ତ ଗୁଟେ ମାହାଜି ଠାନୁ ଯୁଡ଼େ କରି ପାରବୁ କାଁ ଯେ? ସତେ କାଁ? ସତେ କାଁ ବୋଲସି? ମାମୁଁ ଗୋ। ଚିରି ଦେବା। ସେ 13ଟା ପତ୍ନୀଙ୍କର ମଧ୍ୟରୁ, ହଁ, ହଁ, ତାଙ୍କର ଦୁଇଟା ପତ୍ନୀ କିଏ କିଏ ଜାନିଛ? କିଏ? ମାମୁଁ ଗୋ, ହଁ। ଗୁଟେ ହଉଛନ୍ କଦ୍ରୁ, ଆର୍ ଗୁଟେ ହଉଛନ୍ ବିନତା। ବିନତା। ସେ ଦୁହି ଜଣ, ହଁ, ହଁ। ସେ ଋଷିଙ୍କର ସେବା ବେଶୀ କରୁଥିଲେ ଗୋ ମାମୁଁ। ହଁ, ହଁ, ହଁ। ତାଙ୍କର ସ୍ନେହମୟୀ ଥିଲେ। ତେଣୁକରି ତାଙ୍କର ସେବାରେ ସନ୍ତୁଷ୍ଟ ହେଇକରି ସେ କଶ୍ୟପ ଋଷି ବର ଦେଇଥିଲେ। କାଁ ବୋଇଲେ ଜାନିଛ? କାଁ ବୋଇଲେ? ଯେ ତମେ ମତେ କାଣା ମାଗୁଛ ମାଗ, ତମର ସେବାରେ ମୁଇଁ ସନ୍ତୁଷ୍ଟ ବୋଲିକରି ଯେତେବେଲେ କହିଲେ, ଆଚ୍ଛା, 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 ଆଚ୍ଛା। ସେନେ କେନ୍ତା ହେଲା ମାମୁଁ ଜାନିଛ? କେନ୍ତା ହେଲା? ମାମୁଁ ଗୋ, ଆର୍ କଦ୍ରୁ ବୋଲେ ହଜାରେ ପୁତ୍ରର ଯେ ମାତା ହେବି। ଆର୍ ବିନତା ବୋଲେ ଯେ ମୁହିଁ ସତେ ଏକ ପୁତ୍ର ମାତା ମାମୁଁ ଗୋ, ସେ କାଏଁ ବର ମାଗିଥିଲେ ଜାନିଛ? କାଏଁ ବର ମାଗଲେ? ସେ କଦ୍ରୁ କାଏଁ ବର ମାଗିଥିଲେ ଜାନିଛ? କାଏଁ ବର ମାଗଲେ? ଯେ ମୁଇଁ ହଜାରେ ପୁତ୍ରର ମାତା ହେମି ବୋଲିକରି କହିଥିଲି। ହଁ, ହଁ, ହଁ। ହଜାରେଟା ପୁତ୍ରର ମୁଇଁ ଜନନୀ ହେମି, ହଁ, ହଁ, ବୋଲିକରି କହିଥିଲି। ବେଶ, ବେଶ। ତେଣୁକରି କାହିଁ ଜାନିଛ? କାହିଁ ଯେ? ସେ କଶ୍ୟପ ଋଷି କହିଲେ ଯେ ହଜାରେଟା ପୁତ୍ର ତୋର ଗର୍ଭରେ ମୁଇଁ ଦେଇ ନାଇଁ ପାରେ। ହଁ, ହଁ। ହଜାରେଟା ଅଣ୍ଡା ତୋର ଗର୍ଭରେ ମୁଇଁ ଦେଇ ପାରମି ବୋଲିକରି କହିଲେ। ବେଶ, ବେଶ, ବେଶ। ତେଣୁକରି କେନ୍ତା ହେଇ ଜାନିଛ? ସେ ତ ହଜାରେ ପୁତ୍ର ମାଗିଥିଲା। ହେଲେ ସେ ବିନତା କେତେଟା ପୁତ୍ର ମାଗିଥିଲା? କେତେଟା? ସେ ଗୁଟେ ପୁତ୍ର ମାଗିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି କାହିଁ ଜାନିଛ? କାହିଁ ଯେ? ସେ ବିନତାଙ୍କର ଗର୍ଭରେ ଦୁଇଟା ଅଣ୍ଡା ହେଲା ଗୋ ମାମୁଁ। ହଁ, ହଁ, ହଁ। ଆର୍ ସେ କଦ୍ରୁଙ୍କର ଗର୍ଭରୁ ହଜାରେଟା ଅଣ୍ଡା ହେଲା। ହଜାରେଟା? ହଁ, ହଁ। କୁକୁରା ବି ଫେଲ ହେଇଯିବା ରେ ବୁଆ। ମାମୁଁ ଗୋ, ଯେତେବେଲେ ସେ କଦ୍ରୁଙ୍କର ହଜାରେଟା ଅଣ୍ଡାରୁ ଛୁଆମାନେ ବାହାରିଲେ, ସେମାନେ କିଏ କିଏ ଜାନିଛ? ହଁ, ହଁ। ହଜାରେଟା ସର୍ପ ଜନ୍ମ ହେଇଥିଲେ ଗୋ ମାମୁଁ। ଆଚ୍ଛା, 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 ସେ ଅଷ୍ଟକୁଳା ନାଗ ଜନ୍ମ ହେଇଥିଲେ ସେନୁ। ଜନ୍ମ ହେଇଥିଲେ। ହଁ, ହଁ। ତେଣୁକରି ଯେତେବେଲେ ସେଇ କଦ୍ରୁ କହିଲେ, ହଁ, ଯେ ବିନତାଙ୍କୁ, ବେଶ, ବେଶ। ଦେଖ ବିନତା, ମୋର ପୁତ୍ରମାନେ କେତେ ସୁନ୍ଦର ସୁନ୍ଦର ହେଇଛନ୍ ବୋଲିକି ଯେତେବେଲେ କହିଲେ, ହଁ, ହଁ। ଆମ ନାରୀମାନଙ୍କର ମନ ତ ମାମୁଁ ଗୁଟେ ଈର୍ଷା। ତମେ ଗୁଟେ ଅହଙ୍କୁରିଆନଟା ଗୋ। ଯେ ପରର କାହାର ଗୁଟେ ସୁଖ ଦେଖିଲେ ଆମକୁ ସହି ନାଇଁ ପାରୁ। କାହାର ମନୁଷକେ ଦେଖିଲେ ହେଲେ ତମେ ସହି ପାରସ ଭା। ଯେତେବେଲେ ସେଇ କଦ୍ରୁଙ୍କର ହଜାରେଟା ପୁତ୍ରଙ୍କୁ ଦେଖିଦେଲେ, ହଁ, ହଁ। ସେତେବେଲେ ଆସିକରି ସେ ବିନତା, ହଁ, ନିଜର ଗୁଟେ ଅଣ୍ଡା ଭାଙ୍ଗିଦେଲେ। ବେଶ, ବେଶ। ଯେତେବେଲେ ଗୁଟେ ଅଣ୍ଡା ଭାଙ୍ଗି ଦେଇଛନ୍, ହଁ, ହଁ। ତାର ସେ ଅଣ୍ଡାର ଅର୍ଦ୍ଧ ଶରୀର ବନିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତାର ସର୍ବାଙ୍ଗ ଶରୀର ନାଇଁ ହେଇଥାଇ। ନାଇଁ ହେଇଥାଇ ତାର। ତେଣୁକରି ସେ ଅର୍ଦ୍ଧ ଶରୀର ଗୁଟେ ବାଳକ କାଁ ବଲା ଜାନିଛ? କାଁ କଲା? ଯେ ମା ଗୋ, ତମେ ଏଇଟା କାଁ କଲ ମତେ? ଓଏ! ମୁଇଁ ଧରତୀକେ ଆସବାର ଆଗରୁ ତମେ ମତେ ମାରିଦେଲ। ଆହା। ଆର୍ ଇଥିରେ ଗୁଟେ କାମ କର, ହଁ, ହଁ। ଯେ ଆର ଅଣ୍ଡାକେ ତମେ ନାଇଁ ଭାଙ୍ଗ। ବେଶ, ବେଶ। ସେ ଅଣ୍ଡା ସମ୍ପୂର୍ଣ୍ଣ ଭଲସେ ହେବାର ତକ୍ ତମେ ତାହାକେ ଛାଡ଼ି ଦିଅ ବୋଲିକି ଯେତେବେଲେ କହିଲେ, ସେ ଆପେ ଆପେ ଫୁଟବା ବୋଇଲେ। ତାପରେ କେନ୍ତା ହେଲା ଜାନିଛ? କେନ୍ତା ହେଲା? ମାମୁଁ ଗୋ, ଆର୍ ସେ ଅଣ୍ଡାରୁ ଗରୁଡ଼ ଯେ ପକ୍ଷୀ ଜନ୍ମ ହୋଇଥିଲେ। ଆର୍ ସେ ଅଣ୍ଡାରୁ ଗରୁଡ଼ ଯେ ପକ୍ଷୀ ଜନ୍ମ ହୋଇଥିଲେ। ମାମୁଁ ଗୋ, ତେଣୁକରି ଦିନେ କାଁ ହେଇଥିଲା ଜାନିଛ? ସେଇ କଦ୍ରୁ ତାର ମନରେ ଚିନ୍ତା କଲା ଯେ ମୁଇଁ କାଣା କଲେ ହଁ, ହଁ। ବିନତାଙ୍କେ ମୋର ପାଦ ତଲେ ଖଟେଇ ପାରମି ବୋଲିକରି କହେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଦିନେ ସମୁଦ୍ର କୂଳକେ ଗଲେ। ସେନେ ବିନତା ଏବଂ କଦ୍ରୁ ଦୁହି ଜଣ ମିଶିକରି ଗୁଟେ ଘୋଡ଼ାଟେ ଦେଖିଲେ। ଆଚ୍ଛା, ଆଚ୍ଛା। ମାମୁଁ ଗୋ, ସେ ଘୋଡ଼ାର ବର୍ଣ୍ଣ ହଉଛେ ଧଳା। ଧଳା। ଯେତେବେଲେ ଦୁହି ଲୋକ ଦେଖିଲେ, ହଁ, ହଁ। ଯେ କଦ୍ରୁ ପଚରାଲେ, ହଁ। ବିନତା, ସେ ଘୋଡ଼ାର ବର୍ଣ୍ଣ କେନ୍ତା ଅଛେ ବୋଲି ଯେତେବେଲେ କହିଲେ, ହଁ, ହଁ, ହଁ। ସେନେ ବିନତା ବଏଲା କି, କାଁ ବଏଲା? ଯେ ସେ ଘୋଡ଼ାର ବର୍ଣ୍ଣ ହଉଛେ ଧଳା। ଧଳା। କିନ୍ତୁ କଦ୍ରୁ ନାଇଁ ବୋଇଲେ। ନାଇଁ ବୋଇଲେ। ସେ ଘୋଡ଼ାର ବର୍ଣ୍ଣ ସିନେ ଧଳା, ହଁ, ହଁ। କିନ୍ତୁ ତାର ଲାଞ୍ଜଟା ହଉଛେ କଳା। ହଁ, ହଁ। ମାମୁଁ ଗୋ। ତେଣୁକରି ସେନେ କାଁ ବୋଇଲେ ଜାନଛ? କାଁ ବୋଇଲେ? ତ ଆଜି ନାଇଁ ଦେଖୁଁ, ହଁ। କାଲକେ ଦେଖମା, ତାର ଲାଞ୍ଜଟା କଳା କି ଧଳା ବୋଲିକରି। ହେଲେ ତାର ସର୍ବାଙ୍ଗ ଶରୀର ଧଳା ଥିଲା। ଧଳା ଥିଲା। ତାର ଲାଞ୍ଜ ବି ଧଳା ଥିଲା। କିନ୍ତୁ ସେ ଗୁଟେ କପଟ କଲା। ବେଶ, ବେଶ। କେନ୍ତା କଲା ଜାନଛ? କେନ୍ତା କଲା? ସେ ତାର ପୁତ୍ରଙ୍କୁ କହେଲା, ହଁ, ହଁ। ତାର 100 ପୁତ୍ରଙ୍କୁ କହେଲା ଯେ ପୁତ୍ରମାନେ, ହଁ। ତମେ ଯଦି ମୋର ମାନ ରଖବାର୍ ଲାଗି ଚାହୁଁଛ ବୋଇଲେ, ହଁ, ହଁ, ହଁ। ତମେ ଯାଇକରି ସେ ଘୋଡ଼ାର ଲାଞ୍ଜରେ ସବୁ ସମସ୍ତେ ଗୁଡ଼େଇ ହେଇଯିବ ବୋଲିକରି କହେଲା। ହଁ, ହଁ, ବୋଇଲେ ସାପ୍ ମାନେ ସାନ ସାନ ଥିଲେ ଚାଲ। ଛୋଟ ଛୋଟ ହେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି ସେ ଘୋଡ଼ାର ଲାଞ୍ଜରେ ଯାଇକରି ଗୁଡ଼େଇ ହେଇକରି ଥିଲେ। ହଁ, ହଁ। ତେଣୁକରି ସେ ଘୋଡ଼ାର ଲାଞ୍ଜ କେନ୍ତା ଦିଶୁଥିଲା ଜାନଛ? କଲା ଦିଶବାନି। ମାମୁଁ ଗୋ, ଯେତେବେଲେ ଦୁରିଆରୁ ଦେଖିଲେ, ହଁ, ହଁ। ସେ ଘୋଡ଼ାର ଲାଞ୍ଜ କଳା ବର୍ଣ୍ଣ ଦିଶୁଥିଲା। କଳା ବର୍ଣ୍ଣ ଦିଶୁଥିଲା। ଯେ ସେନେ କାଣା ସର୍ତ୍ତ ଲାଗିଥିଲା, ହଁ, ହଁ, ହଁ। ଯେ ଘୋଡ଼ାର ବର୍ଣ୍ଣ ଯଦି କଳା ଥିବା, ହଁ, ହଁ। ବୋଇଲେ ମୁଇଁ ତନ୍ନେ ତାର ମାନେ ହଲିଆ ରହିମି। ହଁ, ହଁ। ଆର୍ ଯଦି ଧଳା ଥିବା, ତୁଇ ମନେ ହଲିଆ ରହିବୁ ବୋଲିକି କହିଥିଲେ। ବେଶ, ଏଇଟା ତାକର ସର୍ତ୍ତ ଥିଲା। ତାକର ସର୍ତ୍ତ ଥିଲା। क्या बात, क्या बात। ତେଣୁକରି ଯେତେବେଲେ ଦେଖିଲେ ସେ ଘୋଡ଼ାର ଲାଞ୍ଜଟା, ହଁ, ହଁ। କଳା ବର୍ଣ୍ଣ, ବେଶ, ବେଶ। ତେଣୁକରି ବିନତା ତାଙ୍କର କଦ୍ରୁନେ ଦାସୀ ହେଇକି ରହିଲେ। ଆଚ୍ଛା, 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 ଆଚ୍ଛା। ତେଣୁକରି ମାମୁଁ ଗୋ, ହଁ, ହଁ। ତାହା ଜାଣିକରି ଗରୁଡ଼ କେନ୍ତା କଲେ ଜାନଛ? କେନ୍ତା କଲେ? ମାମୁଁ ଗୋ, ଆର୍ ତାହା ଜାଣି ଗରୁଡ଼ରେ ସତେ ମାତାଙ୍କୁ ପୁଛିରେ। କାହିଁ ପାଇଁ ଦାସୀ ହୋଇ ତୁମ ଅଛ ଯେ ବଇ। ସେ ମାମୁଁ ଗୋ, ଯେତେବେଲେ ସେ ଗରୁଡ଼ ଆସିକରି ପଚାରିଲେ, ହଁ, ହଁ। ତାଙ୍କର ମା ବିନତାଙ୍କୁ, ଯେ ମା ଗୋ, ତମେ କାଁ ହେଲା ଯେ ଦାସୀ ହେଇକରି ଖଟୁଛ? ଦାସୀ ହେଇକରି ଖଟୁଛ। ବୋଲିକରି ଯେତେବେଲେ ପଚାରିଲେ, ହଁ, ହଁ, ହଁ। ସେ ବିନତା ତାଙ୍କର ପୁତ୍ରଙ୍କୁ ସବୁ କଥା କହିଲେ। କାଁ ବୋଇଲେ? ଯେ କାଁ ବୋଲି ଜାଣିଛ? ହଁ, ହଁ। ମୁଇଁ ତ ଗୁଟେ ସର୍ତ୍ତରେ ହାରି ଯାଇଛେ। ବେଶ, ବେଶ। ତେଣୁକରି ମୁଇଁ ତାଙ୍କର ଦାସୀ ହେଇକରି ଖଟୁଛେ ବୋଲିକରି କହିଲେ। ତେଣୁକରି ସେ ଜାଗାରେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ମାମୁଁ ଗୋ, ସେ ଜାଗାରେ ଯାଇକରି ସେଇ ଗରୁଡ଼ ସେ କଦ୍ରୁଙ୍କୁ କହିଲେ, ହଁ, ହଁ, ହଁ। ଯେ କାଣା କଲେ ତମେ ମୋର ମାତାଙ୍କୁ ମୁକ୍ତ କରବ ଦାସୀରୁ? ବେଶ, ବେଶ। ବୋଲିକରି ଯେତେବେଲେ ପଚରାଲେ, ସେ କାଁ ବୋଇଲେ ଜାଣିଛ? ସେ ବୋଇଲେ କି ଯେ ମୋର ପୁତ୍ରମାନଙ୍କୁ, ମୋର ଯେନ୍ 1000ଟା ପୁତ୍ର ଅଛନ୍, ତାଙ୍କୁ ଆଣିକରି ଯଦି ଅମୃତ ଦେବ ବୋଇଲେ, ମୁଇଁ ତମର ମାତାଙ୍କୁ ମୁକ୍ତ କରିଦେମି ବୋଲିକରି କହିଲେ। ତେଣୁକରି ସେ ଅମୃତ କେନେ ଥିଲା ଜାଣିଛ? ସେ ଅମୃତ ଇନ୍ଦ୍ରଙ୍କର ସରୋବରରେ ଥିଲା। ସେ ଅମୃତ ସରୋବରରେ ଥିଲା। ତେଣୁକରି ସେନେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ମାମୁଁ ଗୋ, ଆର୍ ତହୁଁ ଗରୁଡ଼ ଯେ ମାମୁଁ ସତେ ତହିଁ ଚଲି ଗଲେ। ଆର୍ ଇନ୍ଦ୍ରଙ୍କ ସହିତରେ ତ ଯୁଦ୍ଧ କରିଥିଲେ। ମାମୁଁ ଗୋ, ଯେତେବେଲେ ବାଟରେ ସେ ଗଜ ଏବଂ କଇଁଛ ଥିଲେ, ହଁ, ହଁ। ତାହାଙ୍କୁ ମାରିକରି, ହଁ, ଯାଇକରି ସେ ଇନ୍ଦ୍ରଙ୍କର ଅମୃତ ସରୋବରରୁ ଅମୃତ ଧରି ଆଇଥିଲେ। ସେ ସମୟରେ ଇନ୍ଦ୍ର ଜାନି ପାଇସନ୍। ହଁ, ହଁ। ଇନ୍ଦ୍ରଙ୍କର ସହିତ ଯୁଦ୍ଧ ହେଇଥିଲା। ଯୁଦ୍ଧ ହେଇଥିଲା। ଇନ୍ଦ୍ରଙ୍କୁ ପରାସ୍ତ କରିଦେଲେ। ଗରୁଡ଼। ଗରୁଡ଼। ଯେତେବେଳେ ପରାସ୍ତ କରିଦେଲେ, ହଁ, ହଁ। ସେ ସମୟରେ ଜାନି ପାରିଲେ ଇନ୍ଦ୍ର, ହଁ, ହଁ। ଯେ ମୁଇଁ ଯୁଦ୍ଧ କରି କରି ତାନେ ହାସଲ ନାଇଁ କରିପାରେ। ହଁ, ହଁ, ହଁ। ତାର ଶରଣ ପଶମି ବୋଲିକି ଯେତେବେଳେ କହିଲେ, ସେ ଜାଗାରେ କହିଥିଲେ। କାଁ ବୋଇଲେ? କାଁ ବୋଲି ଜାଣିଛ? କାଁ ବୋଇଲେ? ଯେ ଇ ଅମୃତ ମୁଇଁ ନେଉଛେଁ, ହଁ। ସେ କତ୍ରୁ, ହଁ, ତାଙ୍କର ଯେନ୍ 1000ଟା ପୁତ୍ର ଅଛନ୍, ବେଶ, ବେଶ। ସେ ପୁତ୍ରମାନେ ଭକ୍ଷଣ କରିବେ ବୋଲି ଯେତେବେଳେ କହିଥିଲେ, ହଁ, ହଁ। ସେ ଜାଗାରେ ଇନ୍ଦ୍ର କହିଥିଲେ, କାଁ ବୋଇଲେ? ଯେ ତୁମେ ଏଇଟା ନେଇକରି ଯାଅ। ହଁ। କିନ୍ତୁ ସେ ଜାଗାର ମୁଇଁ ଏଇଟା ଆନି ଆଇମି ବୋଲିକରି କହିଥିଲେ। ହଁ, ହଁ, ହଁ। ତେଣୁକରି କେନ୍ତା ହେଲା ଜାଣିଛ? କେନ୍ତା ହେଲା? ଯେତେବେଳେ ନେଇକରି ସେଇ ଗରୁଡ଼ ସେ ମାତା କଦ୍ରୁଙ୍କୁ ଦେଇଥିଲେ ସେ ଅମୃତ। ହଁ, ହଁ, ହଁ। ସେ ଅମୃତ ଯେତେବେଳେ ଦେଲେ, ସେ ନେଇକି ରଖି ଦେଇଥିଲେ ଗୋଟେ ଜାଗାରେ। ଆଚ୍ଛା, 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 ଆଚ୍ଛା। ଆର୍ ତାଙ୍କର ପୁତ୍ରମାନଙ୍କୁ କହିଲେ, କାଁ ବୋଇଲେ? ଆରେ ପୁତ୍ରମାନେ, ହଁ, ହଁ। ତମେ ଯାଇକରି ସେ ଅମୃତକୁ ଭକ୍ଷଣ କରିଦିଅ ବୋଲିଥିଲେ। ବେଶ, ବେଶ। ସେ ସମୟରେ କେନ୍ତା ହେଲା ଜାଣିଛ? କେନ୍ତା ହେଲା? ସେ ସମୟରେ ଇନ୍ଦ୍ର ଯାଇକରି, ହଁ, ହଁ। ସେଇ ଅମୃତକେ ଧରି ଆଇଥିଲେ ଗୋ ମାମୁ। ବେଶ, ବେଶ। ତେଣୁକରି କାଁ ହେଇଥିଲା ଜାଣିଛ? ହଁ, ହଁ। ଆର୍ ସେ ସର୍ପମାନେ ଯେ ମାମୁ, ଆର୍ ସେ ସର୍ପମାନେ ଯେ ମାମୁ, ମାମୁ ଗୋ, ସେ ସର୍ପମାନେ କେନ୍ତା କଲେ ଜାଣିଛ? କେନ୍ତା କଲେ? ସେ ଅମୃତ ଭକ୍ଷଣ କରବାର ଲାଗି ଯେତେବେଳେ ଗଲେ, ହଁ, ହଁ। ସେ ଜାଗାରେ ଦେଖିଲେ ଯେ ଅମୃତ ନାଇଁ ନ। ନାଇଁ ନ। କେନ୍ତା କଲେ ଜାଣିଛ? କେନ୍ତା କଲେ? ଯେନ୍ ଜାଗାରେ ସେ ଅମୃତ ଗଡୁ ଥୁଆ ହେଇଥିଲା, ହଁ, ହଁ। ସେ ଜାଗାକେ ଚାଟୁଥିଲେ ଗୋ ମାମୁ। ବେଶ, ବେଶ। ତାଙ୍କର ଜିଭରେ ଚାଟି ଚାଟି କରି, ଚାଟି ଚାଟି କରି, ହଁ, ହଁ। ଯେ ଆଜ୍ଞା ମାନେ, ଯେ ସର୍ପଙ୍କର ଜିଭ କାଁ ହେଲା ଯେ ଦୁଇ ଶିରା ହେଇଥିସି। ଦୁଇ ଶିରା ହେଇଥିସି। ଯେ ସେ ଜାଗାକେ ଚାଟି ଚାଟି କରି, ଚାଟି ଚାଟି କରି ସର୍ପମାନଙ୍କର ଜିଭ ଦୁଇ ଶିରା ହେଇଥିଲା। ତେଣୁକରି ମାମୁ ଗୋ, ଇଟା ହଉଛେ ନାଗ ଜନ୍ମ କଥା ମାମୁ। ବେଶ, ବେଶ। ମାମୁ ଗୋ, ହଁ। ସେଇ କଦ୍ରୁଙ୍କର ଗର୍ଭରୁ ଜନ୍ମ ହେଇଥିଲେ ନାଗ। ହଁ, ହଁ। ଏବଂ ସେ ବିନତାଙ୍କ ଗର୍ଭରୁ ଜନ୍ମ ହେଇଥିଲେ ଗରୁଡ଼। ଗରୁଡ଼। ହଁ, ହଁ। ଏବଂ ସେଇ ଅମୃତ ଯେନ୍ ଜାଗାରେ ରଖା ହେଇଥିଲା, ହଁ, ହଁ। ସେ ତଳକେ ଚାଟି ଚାଟି କରି ତାଙ୍କର ଜିଭ ଦୁଇ ଶିରା ହେଇଯାଇଥିଲା ଗୋ ମାମୁ। ଏ ତଲକେ ଚାଟବାର ଲାଗି ତାରଟା ଦୁଇ ଚିରା ହେଇଗଲା। ସତେ କା ମାମୁ? ମୁଇଁ ବି ଚାଟମି କାଁ ବୋଲସି କାଁ। ମାମୁ ଗୋ, ଆର୍ ଯାହା ଜାଣିଥିଲି ଆଜ୍ଞା, ମୁଇଁ ତ କହିଲି ବୁଝାଇ। ଆର୍ ଦୋଷ ଥିଲେ କ୍ଷମା କର, ତୁମେ ଆଏ ସନ୍ଥ ଜ୍ଞାନୀ। ମାମୁ ଗୋ, ଆମକୁ ନେଇ ଛାଡ଼ ଗୋ ମାମୁ, ଯିମୁନ ଆମେ। ଚାଲ, ଚାଲ। ସତେ କାଏ? ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆରେ ଗଲା ବେଲେ ଆମକୁ ହେବା ଉଛୁର। ହେ ମାମୁ ଗୋ ମୋର। ଆରେ କେନ୍ତା କରି ଆମେ ଏକେଲା ଯିମୁ?